ବେଶ୍ୟା। ହଏ ଭକୁଆ ମାନେ, କେଁ ଦିନ ଯେ ଜାନିଛ କେଁ? କେଁ ଦିନ ନି? ଏଜ୍ ହଉଛେ ଠଣେଇନୁଆ। ଠଣେଇ ବେଲେ? ଠଣେଇ ବେଲେ ପୁରା ଭୂତ୍ ନୁ ବି ଡେଞ୍ଜର ଟେ। ହେଁ ଗୋ। ଆର୍ ଗୁଟେ କଥା ଜାନିଛ କେଁ? କାଣା? ମାନେ ରାତିର୍ 12-1 ବଜେ ଲୋକ୍ ମାନର୍ ଘର୍ ଘର୍ କେ ଯାଏସନ୍। ଏନ୍ତା ଆମର୍ ଘର୍ ମାନକେ ବି ଆଏବେ କି? ହଁ, ତମର୍ ଘର୍ କେ ବି ଯିମେ। ଆମ୍ମା କେ କହେବି ହେନ୍ତିଲେ ଚା ନାସ୍ତା କରିଥିବା। ରାତି ନେ ବୁଲି ବୁଲି ଭୁକେ ହେଇଯିଥିବା। ହେନ୍ତାଲେ ପାନ୍ ଗୁଟେ ବି ଆନି ଦେଇଥିମେ, ଖେମେ। ଟଣେ ମାନେ ଚା ନି ପିଅନ୍ ରେ ବେଡ଼ା। କେନ୍ଟା ପିସନ୍ ସେ? ଟଣେ ମାନେ ମୁନୁଷ୍ ମାନର୍ ରକତ୍ ପିସନ୍, ରକତ୍। ମଶାନ୍ ପଦାକେ ହଗି ନି ଯାଏସନ୍। ଆଜି ରାତି ଟଣେ ମାନେ ଚୋରି ହେମେ, ଚୋରି। ଏମାନେ କାଏଁ ଗିଆ ବଲଦ ଏ କି? ନେଇ ବୋ, ହେଲଗେ ନି ଦେବୁ, ଘାସ ଖେମେ। ବେଶ୍ୟା। କେଁ କାଜେ କହୁଛୁ, ଫାର୍ଷ୍ଟ ମୋର୍ କଥା ତ ଶୁନ୍। ଆମର୍ ଇ ବସ୍ତି ଭିତରେ କିଏ ଯଦି ରେତ୍ ହଗରୁ ଅଛ ବେଲେ କିନି ରାତି ହଗି ନେଇ ଯିବ। ମୋଦି ସରକାର ଲକଡାଉନ କଲା ନା। ବେଶ୍ୟା। ଆମେ ହଗି ଗଲେ ତୁନି ମନା। ହଗି କରି ଛୁଚି ତୁନି ପାରେ। ବେଶ୍ୟା। ପହେଲା ମୋର୍ କଥା ତ ଶୁନ। ଆଜି ରାତି ମଶାନ୍ ପଦାକେ ଟଣେ ମାନେ ଚୋରି ହେମେ, ଚୋରି। ଆରୁ ଯଦି ବାଟେ କାହାକେ ଦେଖି ପକାଲେ, ଏଁଖ୍ ଚିରି ଫାଡ଼ି ରକତ୍ ପିନେମେ, ରକତ୍। ହେଥିର୍ ଲାଗି ରାତି ହଗି ନି ଯିବ, ହଗି। ହଗି ମୁଗା ଲାଗଲେ ତୁଇ କେନା କରବୁ ଗୋ? ମୁଇଁ ଖାଲ୍ କୁଡ଼ି କେ ହଗି ଦେବି ନା ଘରେ। ଏଜ୍ ହଉଛେ ଠଣେଇନୁଆ। ଠଣେଇ ବେଲେ ପୁରା ଭୂତ୍ ନୁ ବି ଡେଞ୍ଜର ଟେ। ହଁ, ତମର୍ ଘର୍ କେ ବି ଯିମେ। ହଁ, ତମର୍ ଘର୍ କେ ବି ଯିମେ। ଭାରି ହଗା ଗୁଟେ ଲାଗୁଛେ ରେ। ମହା ମୁସ୍କିଲ ହେ। ପୁରା ମୁସ୍କିଲ ହେ। ଏ ଦୁଦା, ଉଠ ଗା, ବଡ଼ା ଝାଡ଼ା ଲାଗୁଛେ। ଦୁଦା। ଏ ଦୁଦା। ଦୁଦା। ଏ ଦୁଦା। ଦୁଦା। ଉଠ ଗା। ଝାଡ଼ା ଲାଗୁଛେ, ଗାଇ ନା ଯିବା, ଡର ଲାଗୁଛେ, ଯାଉଛେ ମୁଇଁ। ଦିନ ବେଲେ ଟୁକେଲ୍ ଫସୁଛୁ ଆର୍ ରାଏତ୍ ବେଲେ ହଗା ଲାଗୁଛେ। जल्दी चल। क्या कुछ करता? ଚାଲ୍ ଗା ଦୁଦା ଜଲଦି ଟିକେ, ଖୁବ୍ ଟାଇଟ୍ ଥିବ ନା। ଏ ଗା ଦୁଦା, ଖୁବ୍ ସ୍ପିଡ ବସି ନା ଗା। ଆକେ ଖନ୍ ଚାଲ୍, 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 ଚାଲ୍। ଏ ଗା ଦୁଦା, ହେଲୋ ବସି ନା ଗା। ଖୁବ୍ ଟାଇଟ୍ ହାପା ଦେ ବସି ତ। ଏ ଗା ଦୁଦା, ଏ ଚଣେ ନୁଆ ଆସେ କେ? କାହିଁ ଚଣେ ନୁଆ ଆସେ ରେ, ତୁଇ ତ ସବୁ ଜାନିଛୁ ନା। ହଗ୍ ବେ ହଗ୍। ଦିହେଟା ଗୁଟେ କେନ୍ଟା ଦେଖନୁ ବୋ। ଏଟା ତ ମୋର୍ କନିଆ ଏ। ଆମେ ଟଣେଇ।